ଚଲ, ଯେନେ ଯିବ ହେନେ ଯିବି। ଏଖେନ୍ ସ୍କୁଲ ଇଟା ଛୁଟି ହେଲାନେ, କାଁ କରି ପଠେଇଛନ୍? ବୋଲେ କାଁ କହେଲେ ଏଟା ପଠେଇଛନ୍? ଦସ୍ତଖତ କରାବ କହେଲେ। ଦସ୍ତଖତ କରାବ କହେଲେ? ବେଲେ ଇଟା ଏଖେନ୍ ସାଇକଲ୍ ଥି କିଛି କାଇଁ ହେଇଗଲେ କେନ୍ତା କରବ? ତମକେ ପଟେଲ୍ ଆଜ୍ଞା ପଠେଇଛନ୍ ତମକେ? କେତେଖନ୍ ଆଇଥିଲା ପଟେଲ୍ ମାଷ୍ଟର? ଆଇଛେ କି ନି ଆସିବ ଏଖେନ୍ ସ୍କୁଲ ନେ? ହେଲେ କେନ୍ତା, ଇଟା କିଏ କହେଲା ବୋଲେ ଆଇଛ? ଆଜ୍ କହିଥିଲେ ସକାଲେ। କାଁ କହେଲେ, ସ୍କୁଲର କାହିଁ ଗଲେ ଯେ ତମକେ ପଠେଇଛନ୍ ଛୁଆ ଗୁରାକେ? ହେଁ? ନି ଜାନି। ଦେଖା ଏଇଠି ଦେଖା। ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ତଥ୍ୟ ନେଇକରି, ଯେନ୍ତାକି ଆପଣମାନେ ଦେଖିଲେ, ଷ୍ଟାର୍ଟିଂରେ ଥମ୍ବନେଲ୍ ବି ମୁଇଁ ଲଗେଇ ଦେଇଥିଲି, ଆଉ ତାରନୁ ଗୋଟେ ଛୋଟ ଭିଡ଼ିଓ ବି ଦେଇ ଦେଇଥିଲି, ଯେ ସେନୁ ଆପଣମାନେ ନିଶ୍ଚିତ ଭାବରେ ବୁଝିପାରିଥିବେ ଯେ ଏଇଟା ଗୋଟେ ସ୍କୁଲ ବିଷୟରେ କଥା ଏ, ମାନେ ଛାତ୍ରମାନଙ୍କର ବିଷୟରେ କଥା ଏ। ସବୁବେଲେ ଅନେକ ଲୋକ୍ ମତେ ଭେଟସନ୍, ସେମାନେ କହେସନ୍ ଯେ ଭିଡ଼ିଓ ଲମ୍ବା ହେଇଯାଉଛେ କହିକିରି। ହୁଏତ ଆଜିର୍ ଭିଡ଼ିଓ ଆପଣକେ ପସନ୍ଦ ଲାଗ୍ବା, ଛୋଟ ହେବା କହିକିରି। ଦର୍ଶକ ବନ୍ଧୁ, ଦେଖୁନ୍, ଯେନ୍ ଭିଡ଼ିଓ ଦେଖିଲେ, ସେଟା ହଉଛେ ବାଲସଙ୍କରା ବ୍ଲକର କେନ୍ଦୁଡିହି କହିକିରି ଗୋଟେ ସ୍କୁଲ ଅଛେ, ସେନର୍ ଛାତ୍ରମାନଙ୍କର ଭିଡ଼ିଓ ଆଏ। ଆଉ କେନ୍ତା ସେନର୍ ଛୁଆମାନକେ ସ୍କୁଲ କର୍ତ୍ତୃପକ୍ଷ କାମ କରଉଛନ୍, ସେ ବିଷୟରେ ଭିଡ଼ିଓଟା ଆପଣକେ ମୁଇଁ ଟିକେ ନେଗେଟିଭ୍ ଟାଇପ୍ର କରିଦେଇଛେଁ, ମାନେ ଝାପ୍ସା କରିଦେଇଛେଁ। ସେ ଭିଡ଼ିଓଟା ଯେହେତୁ ମାଇନର୍ ଛୁଆମାନେ, ତାଙ୍କର ଚେହେରା ନି ଦେଖେଇ, ମାନେ ଅରିଜିନାଲ୍ ଭିଡ଼ିଓଟା ମୁଇଁ ଉଚ୍ଚ କର୍ତ୍ତୃପକ୍ଷକେ ନିଶ୍ଚିତ ଭାବରେ ପଠେଇଦେବି ଯେ 28 ତାରିଖ ଦିନ ଗୁଟେ SMC meeting ହେଇଥିଲା ସ୍କୁଲ କମିଟିର। ଆଉ ଆପଣମାନେ ଜାନୁଛନ୍ ଯେ କେନ୍ତା ଖାଲି କଥାବାର୍ତ୍ତା, କାଗଜ ପତ୍ରରେ ସବୁ ଓକେ ଆଏ, ଆଉ ଯେନ୍ତା ମିଟିଂ କେହି ନି ଯିବାର୍ ଆପଣ ବି ଜାନିଛନ୍। ହେଥିର୍ ଲାଗି ସେ ମିଟିଂ ଆଜ୍ଞାମାନେ ଲେଖିକିରି, ସ୍କୁଲ କର୍ତ୍ତୃପକ୍ଷ ଲେଖିକିରି ଘର୍ ଘର୍ ଯାଇକିରି ସାଇନ୍ କରେଇ ଦଉଛନ୍। ଆଉ ଆପଣ ସେ ଭିଡ଼ିଓରେ ବି ଦେଖି ପାରୁଥିବେ ଯେ ଲୋକ୍ ନି ଦେଖିକିରି ବି ସାଇନ୍ ମାରି ଦଉଛନ୍। ମୁଇଁ ସେଟା ଜୁମ୍ କରିକିରି ପଢ଼ଲି, ସେଟା SMC meeting ଥିଲା, ତାର୍ କାଣା ହିସାବ କିତାବ ବି ଲେଖା ହେଇଛେ, ଆଉ ସେଟା ସମସ୍ତେ ସାଇନ୍ ମାରି ଦଉଛନ୍ କହିକିରି। ଦର୍ଶକ ବନ୍ଧୁ, କଥା ଇଟା ନୁହେଁ ଯେ ଇ ପ୍ରକାର ହଉଛେ କହିକିରି, କଥା ଇଟା ଏ ଯେ ମାନେ ଛାତ୍ରମାନକେ କେନ୍ତା କାମରେ ନିୟୋଜିତ କରାଯାଉଛେ କହିକିରି। ଅନେକ ଦିନନୁ କମ୍ପ୍ଲେନ୍ ଥିଲା ଯେ ସେ ନିର୍ଦ୍ଦିଷ୍ଟ ସ୍କୁଲର ଶିକ୍ଷକ ଛୁଆମାନକେ କାମ କରଉଛନ୍, କେତେବେଲେ କାଠ ବୋହଉଛନ୍ ତ କେତେବେଲେ କିରାନା ସାମାନ ଆନି କହୁଛନ୍ ତ କେତେବେଲେ ଆଉ କାଣା କହିକିରି। ବେଲେ ସେଥିର୍ ଲାଗି ଗାଁର୍ ଲୋକ୍ ଯେତେବେଲେ ମତେ ଫୋନ୍ କଲେ, ମୁଇଁ କହେଲି, ଭାଇମାନେ, ମୁଇଁ ଯିବି ଆଉ ସେନ ଭିଡ଼ିଓ ଉତ୍ତୋଳନ କରବି, ୱିଥ୍ ପ୍ରୁଫ୍ କର୍ମା, ହେଲେ ତ ହୁଏତ ଡେରି ହେଇଯିବା, ଆପଣମାନେ ଭିଡ଼ିଓ ଉତ୍ତୋଳନ କରିକିରି ପଠାବେ କହିକିରି। ହେଲେ ସେମାନେ ଏଇ ଭିଡ଼ିଓଟା ମତେ ପଠେଇଛନ୍। ଦର୍ଶକ ବନ୍ଧୁ, କେନ୍ଦୁଡିହି ଯେନ୍ଟାକି ଆପଣମାନେ ବାଲସଙ୍କରା ବ୍ଲକ ବନ୍ଦବାହାଲ କ୍ଲଷ୍ଟରରେ ଅଛେ। କାଲି ମୁଇଁ ସେନର୍ CRCC ମହୋଦୟ ସାଙ୍ଗେ ବି କଥା ହେଲି, ଆଉ ମୁଇଁ କହେଲି ଯେ ଆପଣକେ ମୁଇଁ ଜନେଇ ଦଉଛେଁ ନ୍ୟୁଜ୍ କରବାର୍ ଆଗରୁ, ଆଉ ଜନେଇ ବି ଦେଇଛେଁ। ଭାବୁନ୍, ସେ ସ୍କୁଲ ଥି ପ୍ରାୟ 70-71 ପିଲା ଅଛନ୍, ଛଅଟା ଶିକ୍ଷକ ଅଛନ୍, 1ନୁ 8 କ୍ଲାସ୍, ଅପଗ୍ରେଡେଡ୍ ହାଇସ୍କୁଲ ଯାହାକେ କହେସନ୍, ସେ ସ୍କୁଲ ଆଏ। ଆଉ ଛୁଆ ବି ଠିକ୍ ଠାକ୍ ଅଛନ୍ କହୁଛନ୍, କିନ୍ତୁ ସ୍କୁଲ କେନ୍ତା ଚାଲିଛେ? ଖାଲି ମାନେ ଛୁଆ ଗୁରାକେ ଖାଇ ପିଇ ଦେଇ ଦଉଛନ୍। ଆଉ କର୍ତ୍ତୃପକ୍ଷ ହଉ କି ସରକାର ଇଟା ଭାବୁଛନ୍ କେଁ ଯେ ଆମେ ଯେହେତୁ ଛୁଆମାନକେ ଖାଇ ପିଇ କା ଯେ ଦଉଛୁଁ, ବେଲେ ଛୁଆମାନକେ କାମ କରାମୁ କହିକିରି? ଇଟା ତ ଲୋକମାନକର୍ ନଜରକେ ଆଏଲା, ସେମାନେ ଭିଡ଼ିଓ ଉତ୍ତୋଳନ କରିକିରି ପଠାଲେ ଯେ ଆମେ ଜାନି ପାରଲା ଯେ କାମ ଥି ସେମାନକେ ପଠେଇଛନ୍ କହିକିରି। କାଁ ଯେ ସିଗ୍ନେଚର କରି କାଜେ କେନ୍ସି ଶିକ୍ଷକ ମାନେ ଘର୍ ଘର୍ ନି ବୁଲଲେ, ଯଦି ଦରକାର ଥିଲା ହେଲେ? ଆଉ CMC ମିଟିଂଟା ତ, ସରି, SMC ମିଟିଂଟା ତ ଆପଣଙ୍କର ସ୍କୁଲ ନେ ଡାକିକିରି ହେବାର୍ କଥା, ଯେନ୍ଟା ପ୍ୟାରେଣ୍ଟସ୍ ମିଟିଂ ଆଏ। କିନ୍ତୁ ସେଟାକେ ଦେଖୁନ୍, କେନ୍ତା ଲେଖିକିରି ଘର୍ ଘର୍ ଯାଇକିରି ସାଇନ୍ କରଉଛନ୍। ମୁଇଁ ଇଟା କାହାକେ ବଦନାମ କରିକା ଯେନ୍ ନି ଚାହେବାର୍, ହେଥିଲାଗି କାହାରି ମୁଇଁ ନାଁ ବି ନି ନେବାର୍। କିନ୍ତୁ ସେ ଇନକ୍ୱାରି ହେବାର୍ କଥା କିନି ଯେ ଇ କେନ୍ଦୁଡିହି ସ୍କୁଲ ଯେନ୍ ବାଲଶଙ୍କରାର ଅଛେ, ଇନେ ଇ ପ୍ରକାର କାଣା ଚାଲିଛେ। ଇଟା ଗୁଟେ ଏକ୍ଜାମ୍ପଲ୍ ଆଏ ଦର୍ଶକ ବନ୍ଧୁ, ଯେ ଆମର୍ ଇ ଆଦିବାସୀ ଅଧ୍ୟୁଷିତ ଅଞ୍ଚଳ ଥି ଯେନ୍ ସ୍କୁଲ ଗରା ଅଛେ, ମାନେ ସେନେ କେନ୍ତା ଚାଲିଛେ କହିକରି। ମୁଇଁ ନି କହେବାର୍ ଯେ ସବୁନେ ଏନ୍ତା ଖରାପ ବ୍ୟବସ୍ଥା ଅଛେ କହିକରି। କିନ୍ତୁ ଯେନ୍ତା ଇଟା ଗୁଟେ ଏକ୍ଜାମ୍ପଲ୍, ଗୁଟେ ଉଦାହରଣ ସମସ୍ତଙ୍କର ସାମ୍ନାରେ ଆସ୍ଲା ବେଲେ ଇଟାକେ ତ ମାନେ କେଭେ ଲୁଚା ଯାଇ ନି ପାରେ ଯେ ମାନେ ଅନ୍ୟ ସ୍କୁଲ ଗରାଥି ଏନ୍ତା ନି ହେବାର୍ କହିକରି। ହୁଏତ ଟାଉନ ଭିତରର ସ୍କୁଲ ଗରାଥି ନି ହେବାର୍, ହୁଏତ ଯେନେ ହୁସିଆର ଗାଁ ଅଛନ୍ ସେନ ସ୍କୁଲ ମାନକେ ନି ହେବାର୍। କିନ୍ତୁ ଆମେ ଦେଖଲା ଯେ ଆଭ୍ୟନ୍ତରୀଣ ଇଲାକା ଯେନ୍ତା କି ବାଲଶଙ୍କରାର ଆପଣଙ୍କର ବନ୍ଧଭାଲ କ୍ଲଷ୍ଟରରେ ତ ଆମେ ଦେଖଲା ନା ତାର ଏକ୍ଜାମ୍ପଲ୍ କେନ୍ତା ହଉଛେ କହିକରି। ଛୁଆମାନକେ ସରକାର ଖାଇକେ ଯେ ଦଉଛେ କହିକରି ଏନ୍ତା କାମ କରାବା କେଁ? ମାନେ ଟିଚର ମାନକେ କେତେ କେତେ ଦରମା ମିଲୁଛେ, ନିଶ୍ଚିତ ଭାବରେ ଆପଣମାନେ ଭଲ୍ ଭାବରେ ଜାନୁଥିବେ। ତାଙ୍କର ବି ପ୍ରୋବ୍ଲେମ୍ ଅଛେ, ମୁଇଁ ବୁଝୁଛେଁ। ଯେନ୍ତା କିଛି ଦିନ ଆଗରୁ ଆମେ କଥା ହେଲା, ତାଙ୍କର ବିଷୟରେ ବି ମୁଇଁ ଭିଡ଼ିଓ ବନେଇଥିଲି, ସେ ଆକ୍ସିଡେଣ୍ଟ ହେଲା ଯେନ୍ ଟିଚର। କିନ୍ତୁ ମୁଇଁ ତ ସମାଜର ଦର୍ପଣ ଆଏ ଦର୍ଶକ ବନ୍ଧୁ, ଆମେ ସାମ୍ବାଦିକ ମାନେ ସମାଜର ଦର୍ପଣ ଆଉଁ, ଜାଣା ହଉଛେ ଆପଣକେ ଦେଖାମୁ। ଅନେକ ଗୁଡ଼ିଏ ଗାଁରେ ହେନ୍ତା ଘଟଣା ସବୁ ହଉଥିବା, ଛୁଆମାନକେ କାମ କରଉଥିବେ। ଇନେ ଟାଉନ ଭିତରେ ଗୁଟେ ସ୍କୁଲର ଫଟୋ ମତେ ଜଣେ ଦେଖଉଥିଲେ, ମାନେ ଯେନ୍ଟା ଆବାସିକ ବିଦ୍ୟାଳୟ, ସରକାରୀ ବିଦ୍ୟାଳୟ, ସେନର୍ ଛୁଆଗୁରା ପାଇଖାନା ସଫା କରୁଥିଲେ। ହେଲେ ଭାବୁନ୍ ଯେ ଆମର୍ ସୁନ୍ଦରଗଡ଼େ କେନ୍ତା ଚାଲିଛେ ଯେ ଛୁଆମାନକେ ପାଇଖାନା ବି ସଫା କରା ଲାଗି କୁହାଯାଉଛେ। ହେଲେ ସ୍କୁଲର ସଫେଇକରଣ ଲାଗି କାଏଁ ଲୋକ୍ ନିନ? ସ୍କୁଲର ସଫେଇକରଣ ଲାଗି କାଏଁ ସରକାର ପଇସା ନି ଦେବାର୍ ଯେ ଛୁଆମାନକେ ସଫା କରିକା ଯେ କୁହାଯାଉଛେ? ହୁଏତ ଇଟା ଗୁଟେ ସାମାଜିକ ଜିନିଷ୍ ଆଏ, ମାନେ ଛୁଆମାନେ ବି ଜାନବାର୍ କଥା। ବେଲେ ସରକାର ହେଲେ କହିଦଉ କି ସ୍କୁଲ କର୍ତ୍ତୃପକ୍ଷ କହିଦଉନ୍ ଯେ ଛୁଆମାନକେ କାମ କରାବାରଟା ମାନେ ଠିକ୍ କଥା ଏ କହିକିରି ଅଫିସିଆଲି କହିଦଉନ୍। ଆଇଦି କହୁଛନ୍ ଯେ ସ୍କୁଲ ଗୁରାଥି ଉପସ୍ଥାପନ କମି ଯାଉଛେ, ହେଥିଲାଗି ଖାଇକା ଯେ ଦଉଛନ୍ ବି ସରକାର। କିନ୍ତୁ ଏନ୍ତା ଯଦି କାମ କରାବେ ଛୁଆମାନକେ, ବେଲେ ନିଶ୍ଚିତ ଭାବରେ ଉପସ୍ଥାପନ କମିଯିବା। ଭାବୁନ୍, ଗାଁ ଗରାଥି ହେନ୍ତା ହି ଛୁଆମାନେ ସ୍କୁଲ ନି ଆଏବାର୍, ଆଉ ଯେନ୍ ଛୁଆ ସ୍କୁଲ ଆଉଛନ୍, ସେ ଛୁଆମାନକେ କାମ କରାଯାଉଛେ। କିଛି ବରଷ, ମାନେ ଯେନ୍ତା କି ଆପଣ 20-30 ବରଷ ତଲକେ ଭାଗି ଦଉନ୍, ଗୁଟେ ଗୁଟେ ସ୍କୁଲ ଥି 300, 400, 500 ପିଲା ରହୁଥିଲେ, ପଢୁଥିଲେ। କିନ୍ତୁ ଏଖେନି 50, 100, 30 ପିଲା ରହୁଛନ୍। ଆଉ ସେଗୁରାକେ ବି କେନ୍ତା କାମ କରାଯାଉଛେ ଆପଣମାନେ ଦେଖୁନ୍। କାଁ ଯେ କାମ କରବାର୍ ଉପରେ ମୁଇଁ ଜୋର ଦଉଛେଁ ଦର୍ଶକ ବନ୍ଧୁ, କାହିଁକି ଏଖେନ୍ ନିୟମ କାନୁନ ଚେଞ୍ଜ ହେଇଯାଇଛେ, ଛୁଆକେ କାମ ନି କରାବାର୍ କଥା। ସେଟା ଆପଣ ଫାଇଲ ଧରିକରି ସାଇନ୍ କରେଇକା ଯେ ପଠଉନ୍ ଛୁଆମାନକେ, ୟା ପାଇଖାନା ସଫା କରୁନ୍, କୌଣସି ପ୍ରକାର କାମ ନି କରାବାର୍ କଥା। ଆଉ ଯଦି ରାଇଟ୍ ଅଛନ୍ ଛୁଆକେ କାମ କରାବାର୍ ଲାଗି ଠିକ୍ କଥା ଏ କହିକରି, ଯଦି ଶିକ୍ଷକ ରାଇଟ୍ ଆନ୍, ଯେ ଯେନ୍ ଫାଇଲ ଧରିକରି କେନ୍ଦୁଡିହି ସ୍କୁଲର ପିଲାମାନକେ ଶିକ୍ଷକ ପଠାଲେ କାମ କରିକି, ଯଦି ରାଇଟ୍ ଆଏ, ବେଲେ ସରକାର ସେଟା ବି କହିଦଉ। ଯଦି ମୁଇଁ ଭୁଲ ଆଏ, ଆପଣମାନେ ବି କମେଣ୍ଟ ମାଧ୍ୟମରେ କହୁନ୍। କିନ୍ତୁ ଦର୍ଶକ ବନ୍ଧୁ, ଗୁଟେ କଥା ମନେ ରଖୁନ୍ ଯେ ଭିଡ଼ିଓ କେଭେ ମିଛ୍ ନି କହେ, ଯେନ୍ ଭିଡ଼ିଓକେ ଆପଣକେ ମୁଇଁ ଦେଖାଲି ବ୍ଲର୍ କରିକରି। ଆଉ ଏଖେନ୍ ତ ଇ ଭିଡ଼ିଓ ଆପଣ ବି ଦେଖଲେ ଦର୍ଶକ ବନ୍ଧୁ, ଲୋକଲୋଚନକେ ବି ଆଏଲା, ଆଉ ମୁଇଁ ଇଟା ଉଚ୍ଚ ଅଧିକାରୀକେ ବି ପଠେଇଦେବି। ଆଉ ଦେଖିକା ଯେ ବାକି ରହେବା ଯେ କେନ୍ଦୁଡିହି ଥି କେନ୍ ଶିକ୍ଷକ ଇ ଛୁଆମାନକେ କାମ କରିକେ ଯେ ପଠେଇଥିଲା। ମନେ ରଖୁନ୍, ବାଲସଙ୍କରା ବ୍ଲକର, ଆପଣଙ୍କର ବନ୍ଦବାହାଲ କ୍ଲଷ୍ଟରର କେନ୍ଦୁଡିହି ଅପଗ୍ରେଡେଡ୍ ହାଇସ୍କୁଲ, ଯେନ୍ଟା କି 1ରୁ 8 ଅଛେ, ପ୍ରାୟ 70 ଛୁଆ ଅଛନ୍, ମାନେ ଆପଣଙ୍କର ଛଅଟା ଟିଚର ଅଛନ୍, ସେନେ ଛୁଆମାନକେ କାମ କରାଯାଉଛେ, ଘର ଘର ଯାଇକରି ସେମାନେ ଫାଇଲ ସାଇନ୍ କରଉଛନ୍, ମାନେ ଯେନ୍ଟା ମିଟିଂ ହେଇଛେ ଏସଏମସି, ସେତେ ଲୋକମାନଙ୍କର ସିଗ୍ନେଚର କରୁଛନ୍। ହେଲେ ନିଶ୍ଚିତ ଭାବରେ ମୋର ଆଶା ଅଛେ ଯେ ଶିକ୍ଷା ବିଭାଗ ଇତାର ଉପରେ ଦୃଢ଼ ପଦକ୍ଷେପ ନେବା, ଇତାର ଉପରେ ଉଚିତ ପଦକ୍ଷେପ ସ୍ୱରୂପ ଯଦି ଯାହାର ଦୋଷ ଥିବା, ହେଲେ ନିଶ୍ଚିତ ଭାବରେ ତାର ଉପରେ କଡ଼ା କାର୍ଯ୍ୟାନୁଷ୍ଠାନ ଗ୍ରହଣ କରାଯିବା। କାଏଁ ଯେ ଗୋଟେ ଏକ୍ଜାମ୍ପଲ୍ ସେଟ୍ ହେବାର କଥା ଦର୍ଶକ ବନ୍ଧୁ। ସରକାର ବିଭିନ୍ନ ଉପାୟ କରୁଛେ ଯେ ଛୁଆମାନେ ସ୍କୁଲକେ ଆସୁନ୍ କହିକିରି। ଆଉ ଇ ପ୍ରକାର ଟିଚର ମାନେ ଯଦି କାମ କରାବେ ଛୁଆମାନକେ, ହେଲେ ନିଶ୍ଚିତ ଭାବରେ ଉପସ୍ଥାପନ କମବା। ମୁଇଁ ନି ଜାନ କହେବାର୍ ଯେ ଇ ଇ ଭିଡିଓ ରାଇଟ୍ ଆଏ କି ଭୁଲ୍ ଆଏ, କି କିଏ ରାଇଟ୍ ଆଏ କି ଭୁଲ୍ ଆଏ, ଆଉ ଗାଁ ବାଲେ ଭାଲ୍ କାଣା ତାଙ୍କର୍ ରାଗ୍ ଥିବା ଟିଚର ଉପରେ କହିକିରି ଭିଡିଓ ଉତ୍ତୋଳନ କଲେ। ମୁଇଁ ଖାଲି ଭିଡିଓ ଉପରେ ଗଲି ଯେ ଭିଡିଓ କାଣା କହୁଛେ, କାଏଁ ଯେ ଭିଡିଓ ମିଛ୍ ନି କହେ। ସେ ଯେନ୍ତା କହୁଛନ୍, ଖାତା ସାଇନ୍ କରଉଛନ୍, ମୁଇଁ ବି ଦେଖଲି, ଆଉ ଟିଚର ପଠେଇଛନ୍ କହିକିରି ସେ ଛୁଆମାନେ କହୁଛନ୍, ହେଟା ତ ମିଛ୍ ନୁହେଁ ନା। ହେଥିର୍ଲାଗି ତଦନ୍ତ ହେବାର୍ କଥା। ଯଦି ଯିଏ ଦୋଷୀ ଆଏ ତାକେ ଦଣ୍ଡବିଧାନ ହେବାର୍ କଥା, ଆଉ ଦୋଷୀ ନୁହଁ ଥିଲେ ନିଶ୍ଚିତ ଭାବରେ ସେଟା ବି ସ୍ପଷ୍ଟ କରବାର୍ କଥା ସରକାର। କିନ୍ତୁ ଯଦି ଇଟା ସତ୍ କଥା ହେଲେ ଇ ପ୍ରକାର ଜିନିଷ୍ କରବାର୍ ନୁ ଟିଚର ମାନେ ବିରତ ରହେବାର୍ କଥା। ଇଟା ଟିଚର ସମାଜକେ, ଶିକ୍ଷକ ସମାଜକେ ମୋର୍ ଅନୁରୋଧ ଆଏ। ଆଜିର୍ ଭିଡିଓ ଦର୍ଶକ ବନ୍ଧୁ ଇନେ ରଖବି। ଆଉ ଯଦି ଭିଡିଓ ଭଲ୍ ଲାଗୁଛେ, ଆପଣ ଚାହୁଁଛନ୍ ନିର୍ଭୀକ ଭାବରେ, ନିରପେକ୍ଷ ଭାବରେ ଖବର ଆପଣଙ୍କର ନେ ପହଞ୍ଚୁ, ଟିକି ନିକି ଖବର ପହଞ୍ଚୁ, ଇ ଖବର ଯେନ୍ତା ମୋର୍ ନେକେ ପହଞ୍ଚଲା, ହେନ୍ତା ଯଦି ଆପଣଙ୍କର ନେ କୌଣସି ଖବର ଅଛେ ଆଖର ପାଖର, ଆପଣ ଚାହୁଁଛନ୍ ଯେ ଲୋକଲୋଚନକେ ଆସୁ, ଆପଣ ଚାହୁଁଛନ୍ ଯେ ମିଡିଆ, ଯେନ୍ଟାକି ମୁଖ୍ୟଧାରାର ମିଡିଆ ଆପଣଙ୍କର ନ୍ୟୁଜ୍କେ ଯଦି କଭର ନି କରବାର୍, ନିଶ୍ଚିତ ଭାବରେ ମୋର୍ ସାଙ୍ଗେ ଯୋଗାଯୋଗ କରୁନ୍, ଭିଡିଓ ପଠଉନ୍, ଫଟୋ ପଠଉନ୍। ଆପଣଙ୍କର ଖବର ନିଶ୍ଚିତ ଭାବରେ ମାନେ କର୍ତ୍ତୃପକ୍ଷ ପାଖରେ ପହଞ୍ଚବା, ଲୋକଲୋଚନକେ ଆସବା। ଆଜ୍ ଏତ୍କି କହେବି। ଆଉ ଭିଡିଓ ଯଦି ଭଲ୍ ଲାଗୁଛେ ହେଲେ ମୋର୍ ଯେନ୍ Facebook video link, YouTube video link WhatsApp ମାଧ୍ୟମରେ ଆପଣ ଚିହ୍ନା ପରିଚିତ ଲୋକମାନକେ ପଠଉନ୍। ଯଦି ଆପଣ ଚାହୁଁଛନ୍ ଭିଡିଓର ପ୍ରଚାର ପ୍ରସାର ହଉ, ହେଲେ ଯେନ୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ତାକେ ଜଏନ୍ କରୁନ୍, ସପୋର୍ଟ କରୁନ୍ ମତେ। ଆଉ ଯଦି ଚାହୁଁଛନ୍ ଯେ ଲୋକ୍ ସବୁ ଦେଖୁନ୍ ଭିଡିଓ ମାନକେ, ହେଲେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।